ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome to my YouTube channel ଅଭିପ୍ସା ଲାଇଫଷ୍ଟାଇଲ୍‌ରେ। ଆଉ ଏଇଟା ଏବେ ମୁଇଁ ବ୍ରେକଫାଷ୍ଟ ବନଉଛେଁ, ଦେଖୁନ୍। ଏଇଟା ମ୍ୟାଗି ବନାବାର୍ ଲାଗି ମୁଇଁ ପ୍ରିପାରେସନ୍ ଚାଲିଛେ। ୟିପି ବନଉଛେଁ ଏଇଟା। ପିଆଜ, ଟମାଟୋ ସବୁ କାଟିକି ରଖିଦେଲି। ବାବୁକେ ଟିକେ ପସନ୍ଦ ତ ୟିପି, ସେଥିର୍ଲାଗି ଟିକେ ବନେଇ ଦଉଛେଁ। ଆଜି ତାର୍ ଛୁଟି ଅଛେ, ସେଥିର୍ଲାଗି ସେ କହେଲା ୟିପି ଖାଏମି କହେଲା ବେଲେ ବନେଇ ଦଉଛେଁ ଏଇଟା। ଏଇଟା ଟମାଟୋ କାଟି ଦଉଛେଁ, କ୍ୟାପ୍ସିକମ୍ କାଟି ଦଉଛେଁ। ଛୋଟ୍ ଛୋଟ୍ ପିସ୍ କରି କାଟିଦେମା। ତାପରେ କ୍ୟାରଟ୍ କାଟମା ଏଇଟା। କ୍ୟାରଟ୍ କାଟିଦେଲି। ତାପରେ କାଟି ସାରିଲା ପରେ ଦେଖୁନ୍, ଏଇଟା ଯାହା ଯାହା କାଟିଛେଁ ସବୁ ପ୍ୟାନ୍‌ରେ ପାଣି ନେଇକିରି ଟିକେ ବଏଲ୍ କରିଦେମା ମ୍ୟାଗିକେ। ଲୁଣ ଟିକେ ଦେଇକିରି ତାକେ ବଏଲ୍ କରିକି ଢାଙ୍କିଦେମା ଟିକେ। ଦେଖୁନ୍, ବଏଲ୍ ହେଇଗଲା। ତାପରେ ପ୍ୟାନ୍‌ରେ ଗୋଟେ ତେଲ, ସବୁ ପରିବା ଦେଇଦେମା ସେଥିରେ। ତାପରେ ଲୁଣ, ହଳଦୀ, କାଶ୍ମୀରୀ ଚିଲି ପାଉଡ଼ର ସବୁ ଦେଇଦେମା। ତାପରେ ସେ ୟିପିର ମସଲାକେ ଦେଇଦେମା। ମୁଇଁ ଦୁଇଟା ହିଁ କରିଥିଲି, ସେଥିର୍ଲାଗି ଦୁଇଟା ମସଲା ଦେଲି। ତାପରେ ଏଟାକେ ମିକ୍ସ କରିଦେମା। ଭଲସେ ତାକେ ମିକ୍ସ କର୍ମା ଟିକେ। ମିକ୍ସ କରି ସାରିଲା ପରେ ତାକେ ଟିକେ ଢାଙ୍କିଦେମା। ଭଲସେ ଟିକେ ହେବାର୍ ତକ୍ ଟିକେ ଢାଙ୍କିଦେମା ତାକେ। ଦେଖମା ଏବେ, ଏବେ ଦେଖ ଟିକେ ପରିବା ବିଲି ଗଲାନ, ମିକ୍ସ ହେଲାନ। ମିକ୍ସ ହଉଛେ, ଧୀରେ ଧୀରେ ମିକ୍ସ ହେବା। ଏବେ ଦେଖୁନ୍, ମିକ୍ସ ହେଇ ସାରିଲା ପରେ ସେଥିରେ ସେ ବଏଲ୍ ହେଇଥିବା ମ୍ୟାଗିକେ ଦେଇଦେମା ତାର୍ ଉପରେ, ତାକେ ମିକ୍ସ କରିଦେମା। ଭଲସେ ସବୁଆଡ଼ୁ ଘାଣ୍ଟି ଦେମା ଟିକେ। ମିକ୍ସ ହେଇଗଲାନ ସେଠି। ଭଲସେ ମିକ୍ସ ହେଇଗଲା ଆଉ ହେଇଗଲା ଆମର୍ ୟିପି ନୁଡଲ୍ସ ରେଡ଼ି। ତାକେ ଗୁଟେ ବାଉଲରେ କାଢ଼ିଦେମା। ଦେଖୁନ୍, ଆମର୍ ଏଇଟା ନୁଡଲ୍ସ ରେଡ଼ି ହେଇଗଲା, ୟିପି ରେଡ଼ି ହେଇଗଲା ଏଇଟା। ତାପରେ ବାବୁକେ ଦେମା, ସେ ବହୁତ ଟେଷ୍ଟି ଅଛେ କହେଲା। ଏବେ ସରିଲା ପରେ ଏଇଟା ଯେନ୍ ଚାଲ ରନ୍ଧାବଢ଼ା ଷ୍ଟାର୍ଟ କର୍ମା। ଏଇଟା ବ୍ରେକଫାଷ୍ଟରେ ଯେନ୍ ବାସନ ବାହାରିଥିଲା, ତାକେ ଟିକେ ମାଜିଦେମା, ସଫା କରିଦେବି ଟିକେ। ସବୁ ସଫା କରି ଦଉଛେଁ ଏଇଟା ବାସନଟା। ଭଲସେ ସଫା କରିକିନା ମାଜି ଦଉଛେଁ ସବୁ। ସଫା ସୁତରା ଥିଲେ ହିଁ ଭଲ୍ ଲାଗ୍ସି ରାନ୍ଧବାର୍ ଲାଗିର୍। ବାସନ୍ ପଡ଼ିଥିବା ଆଉ ବିନା ମଜା ହେଇକରି ବାସନ୍ ପଡ଼ିଥିବା ଆଉ ରାନ୍ଧବାର୍ ଲାଗି ମତେ ଭଲ୍ ନାଇଁ ଲାଗେ। ସେଥିର୍ଲାଗି ମୁଇଁ ସବୁ କ୍ଲିନ୍ କରସି ଥରେ ଆଉ ତାର୍ପରେ ରାନ୍ଧବା ଷ୍ଟାର୍ଟ କରସି। ଦେଖୁନ୍, ଭାତ ବସାଲିନ, ପାନି ବସେଇଛେଁ ଏଇଟା। ତାପରେ ଏଇଟା ଚାଉଳ ଟିକେ ନଉଛେଁ, ଟିକେ ଧୁଇଦେମି। ଭଲସେ ଚାଉଳକେ ଟିକେ ଧୁଇଦେମା। ଧୁଇ ସାଇଲା ପରେ ଏଇଟା ପାଣି ଫୁଟଲାନ, ସେଥି ଚାଉଳକେ ଦେଇଦେମା। ଘାଣ୍ଟି ଦେମା ଟିକେ ଆଉ ତାରପରେ ପରିବା କାଟମି ଟିକେ। ଏଟା ଫ୍ରିଜରୁ କାଢୁଛେଁ ପରିବା। ଏଟା ପିଆଜ ଶାଗ ଟିକେ ଆଜି କରମି ବୋଲି ଭାବୁଛେଁ, ସେଟା କାଢୁଛେଁ। ଆଉ ବାଇଗଣ ଫ୍ରାଏ ଟିକେ କରମି। ଦାଲି ବି ହେଇସାରଲାନ। ଦେଖୁନ୍, ବାଇଗଣକେ ମୁଇଁ କାଟି ଦଉଛେଁ। ମୁଇଁ ଏଟା ଧୁଇ ଦଉଛେଁ ଟିକେ, କାଟି ସାଇଲିନ। ସେଥିରେ ଲୁଣ, ହଳଦୀ ପାଉଡର, କାଶ୍ମୀରୀ ଲଙ୍କା ପାଉଡର, ତାପରେ ତରକାରୀ ମସଲା ଟିକେ, ଜିରା ପାଉଡର ଟିକେ, ଆଉ ଏଟା ରାଶି ଟିକେ ଦେଇକରି ତାକେ ମିକ୍ସ କରି କରି ରଖି ଦଉଛେଁ। କିଛି ଟାଇମ୍ ମିକ୍ସ କରି କରି ରଖିଦେବି ତାକେ। ତାପରେ ଦେଖୁନ୍, ଏଟା ପିଆଜ ଶାଗକେ କାଟୁଛେଁ। ପିଆଜ ଶାଗଥି ପିଆଜ ଶାଗ, ବାଇଗଣ, ଟମାଟୋ ସବୁ ଦେମା। ସବୁ କାଟି ଦଉଛେଁ। କାଟି ଦଉଛେଁ ଏଇଟା। ଶାଗକେ ଧୁଇ କରି ବତୁରେଇ ଦେଇଛେଁ ଟିକେ। ତାପରେ ବାବୁ ଅଛେ, ବାବୁ ଥର୍ ଥର୍ ରନ୍ଧା ଘରକେ ପଲେଇ ଆସୁଛେ, ସେଥିର୍ଲାଗି ତାକେ ନେଇଗଲି। ଟମାଟୋ ବାହାର କଲି ଏଟା ଫ୍ରିଜରୁ, କାଟିଦେମା ଟିକେ। ତାପରେ ଦେଖ, ଏଇଟା ବାଇଗଣ ଫ୍ରାଏ କଲି। ତାପରେ ପିଆଜ ଶାଗ ବସେଇଛେଁ ଏଇଟା। ମୋର୍ ସିଆଡ଼େ ପିଆଜ ଶାଗ ହଉଛେ, ଇଆଡ଼େ ଫ୍ରାଏ କରୁଛେଁ ବାଇଗନ୍। ଥରେ ହେଲାନ, ଆଉ ଥରେ ଦେବି। ସେଥିରେ ତେଲ ଦେଇକିରି ଦେଇଦେମି ଆଉ ଥରେ ଅଛେ। ବେଲେ ଇଆଡ଼େ ପିଆଜ ଶାଗ ବି ହଉଛେ ନୁ ହେ ହୁଏ ପୁରା। ହେଇଗଲା ରେଡି ପିଆଜ ଶାଗ। ଏଥିରେ ଟିକେ ବଡ଼ି ଦେବାର୍ କଥା, ନାଇଁ ଦେଇ ଭୁଲିଗଲି। ଆଉ ଇଟା ଆସ୍ଲି ଉପର୍କେ ଟିକେ, ବାବୁ ସାଇକେଲ୍ ଚଲଉଛେ। ଇଟା ସବୁ କାମ ସରଲା ଏବେ। ଠିକ୍ ଅଛେ ଫ୍ରେଣ୍ଡସ୍, ରହିଲି, ଜୟ ଜଗନ୍ନାଥ। ପ୍ଲିଜ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ।